ତ ହାଏ ସୁନବା ଲୋକେ, ସବକେ ମୋର୍ ଜୁହାର ହେ। ଆଜ୍ ଆମେ ଯାଇଥିଲୁ ନଙ୍ଗଲ ଆର୍ ଜୁଆଡ଼ ଆନି, ଆନି ସାରଲାର ବାଦ ତି ହଲ୍ ତି ଫାନ୍ଦଲୁ ଗାଇସ୍। ଫାନ୍ଦି ସାରଲାର ବାଦ ତି ନିକେ ଆମର୍ ଖେତ୍କେ ଇଟା ନଉଛୁ ଗାଇସ୍, ବହୁତ ଦୂର ତି ଅଛେ। ତାପରେ ଆମେ ପହଞ୍ଚି ଗଲୁ ଗାଇସ୍। ତାପରେ ନିକେ ହଲ୍କେ ଫାନ୍ଦଲୁ ଗାଇସ୍, ତାପରେ ହଲ୍ ଜୁତଲୁ ଗାଇସ୍। ଜୁତି ସାରଲାର ବାଦ ତି ନିକେ ଗାଇସ୍, ମୁଇଁ ବି ଟିକେ ଜୁତସି ବଲିଆ ନିକେ ଗାଇସ୍, ଇଟା ହଲ୍ ଜୁତୁଛେ, ଦେଖି ପାରୁଥିବ। ବହୁତ ଭଲ୍ ବି ଲାଗଲା, ବହୁତ ଦିନର କଥା ବି ସୋର୍ ଲାଗଲା ଗାଇସ୍, ଭୁଲି ବି ଯାଇଥିଲି ନେ ମୁଇଁ ହଲ୍ ଜୁତବାଟା ଗାଇସ୍। ଇଟା ମୋର୍ ମା ଦେଖି ପାରୁଥିବ, ଲୁଟା ବେଟୁଛେ ଗାଇସ୍। ତାପରେ କପର ଫାନ୍ଦା ଗଲା ଗାଇସ୍। କପର ବୋଲେ ନେଇ ଜାନିଥିବ ବୋଲେ ଇଟା ଦେଖି ପକା ହୋ, ଏନ୍ତାଟା କପର କହେସନ୍ ଗାଇସ୍। ଇଟା କପର ଦିଆ ଯାଉଛେ, ତମେ ମାନେ ବି ଦେଖି ପାରୁଥିବ। ତାପରେ ଗାଇସ୍, ଇ ଧାନ ମୁଇଁ ଆନିଥିଲି, ଇ ଧାନକେ ତାପରେ ଆମ ବାପା ନିକେ ଗାଇସ୍ ଇଟା ବୁନୁଛେ, ତମେ ମାନେ ବି ଦେଖି ପାରୁଥିବ। ତାପରେ ଗାଇସ୍, ବୁନି ସାରଲାର ବାଦ ତି ମୋର୍ ମା ଧାନ ନି ଦେଲା ଗାଇସ୍। ମୋର୍ ଭାଇ ଆର୍ ମୋର୍ ମା କରି ନିକେ ଧାନ ବୁନି ଦେଲା କେ ଧାନ ବୁନା ସରିଗଲା ଗାଇସ୍। ବୁନି ସାରଲାର ବାଦ ତି ଆର୍ ପାରେ ହଲ୍ ଜୁତସନ୍ ଗାଇସ୍। ଜୁତି ସାରଲାର ବାଦ ତି ନିକେ ଗାଇସ୍, ବହୁତ ଭଲ୍ ଲାଗଲା। ଆମର୍ ପହଲା ଫିକା ନିକେ ଅଲରେଡ଼ି ସରିଗଲା ଗାଇସ୍। ସରି ସାରଲାର ବାଦ ତି ନିକେ ଗାଇସ୍, ଭିଡ଼ିଓ ବି ବନ୍ଦ କରବାକ୍ ପଡ଼ବା। ଫିର୍ ମିଲମା ଏନ୍ତା ଭିଡ଼ିଓ ତି।